ହେଲୋ ଗାଇଜ୍, ଜୁହାର, ଜୟ ମା ସମଲେଇ, ଜୟ ମା ତାରିଣୀ। ତ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆଉ ଗୁଟେ ମୋର୍ ନୂଆ ଭିଡିଓରେ। ତ ଇଟା ନାସ୍ତା ପତର୍ କରି ସାରଲା ପରେ ଭାତ୍ ବନାବାର୍ ଲାଗି ମୋର୍ ମା ଚଉଲ୍ ପାଚୁରୁଛନ୍। ଆଉ ଇଆଡ଼େ ଚଉଲ୍ ପାଚୁରି ସାରଲା ପରେ ମୂଲା ଶାଗ୍‌କେ ବାଛି ଦଉଛନ୍। ତ ଆଜ୍ ଆମର୍ ଘରେ ବନବା ମୂଲା ଶାଗ୍ ଆଉ କାଙ୍କଡ଼ ଭଜା, ଯେନ୍ଟା କି ଆମର୍ ସୁନ୍ଦରଗଡ଼ିରେ କହେସନ୍ କକର୍ଲୋ। ତ ମୂଲା ଶାଗ୍‌ଟା ଟିକେ ଛୋଟ୍ ଛୋଟ୍ ଅଛେ, କନ୍ଦା ନି ହେଇ, ହେଥିର୍ ଲାଗି ଯେନ୍ କନ୍ଦା ହେବାର୍ ଜାଗାକେ ଚିର୍ ବାଗିର୍ ଅଛେ ବେଲେ ସେଟାକେ ଖଣି ଦଉଛନ୍। ଆଉ ଇଆଡ଼େ ମୁଇଁ କାଙ୍କଡ଼ ଭଜା ଭାଜବାର୍ ଲାଗି ଇଟା ପାନିରେ ଭିଗେଇକିରି ରଖିଦେଇଛେଁ। ତ ମୋର୍ ମା ଏଖେନ୍ କାଙ୍କଡ଼କେ କାଟି ଦଉଛନ୍ ଆଉ ଦୁଇ ଦୁଇ ଫାଲ୍ କରିକିରି କାଟି ଦଉଛନ୍ କାଙ୍କଡ଼କେ, ଆଉ କାଙ୍କଡ଼ ଆଉ ଆଲୁ ଦେଇକିରି ଭାଜ୍ମୁ। ତ ଆଏଜ୍ ଆମେ ମସଲା ଦେଇକିରି ବନାମୁ, ତ ହେଥିର୍ ଲାଗି ମୁଇଁ ସିଲ୍‌ରେ ଏଖେନ୍ ମସଲା ବାଟି ପକଉଛେଁ। ଆଉ ଲେସୁନ୍, ଜିରା, ଧନିଆ, ସେର୍ସୁଁ ଆଉ ଲଙ୍କା ନେଇଛେଁ। ତ ଏଖେନ୍ ମୁଇଁ ଇଟାକେ ବାଟି ପକାସି। ଆଉ ସିଲ୍‌ର ମସଲା ବାଟିକି ରାନ୍ଧଲେ ନା ସବଜିଟା ବହୁତ ଟେଷ୍ଟ ଆଏସି ତାର୍, ଆଉ ବହୁତ ସ୍ୱାଦ୍ ଲାଗ୍ସି ଖାଏବାର୍ ଲାଗି। ଆଉ କାଙ୍କଡ଼ର ରେଟ୍‌ଟା ନା କେଭେ ନି କମେ, ଯେତେ ଖନ୍ ବି ଦେଖବ ନିହାତି 300-400 ଟଙ୍କା କେଜି ଥିସି, କିନ୍ତୁ ଖାଏବାର୍ ଲାଗି ଭଲ୍ ଲାଗ୍ସି କାଙ୍କଡ଼କେ। ତ ଏଖେନ୍ ମୁଇଁ ଫାଇନାଲି ମସଲା ମସଲି ବାଟିକିରି ଏଖେନ୍ ମସଲାକେ ମୁଇଁ ଗୁଟେ ଗିନାରେ ରଖିଦେବି, ଆଉ ତାର୍ ପରେ ବନାବାର୍ ଲାଗି ଷ୍ଟାର୍ଟ କର୍ମା। ତ ଫାଇନାଲି ମୁଇଁ ମସଲା ବାଟିକିରି ସାରିଦେଲି। ତ ଏଖେନ୍ ମୁଇଁ ଗୁଟେ ଗିନାରେ ମସଲାକେ ରଖିଦଉଛେଁ। ଆଉ ଇଆଡ଼େ କାଙ୍କଡ଼ ଭଜା ବନାବାର୍ ଲାଗି ମୋର୍ ମା ଚୁଲି ଚୁଲା ପୁରା ଧରେଇ ପକାଲେନ। ଏଖେନ୍ ଆମେ ବନାମୁ, ଆଉ କେନ୍ତା ବନଉଛେଁ ଦେଖାମି ତମକେ ମାନକେ। ତ ପହେଲା କରି ଆମେ ଚୁଲ୍ହାରେ କଢ଼େଇକେ ଗରମ୍ କରବାର୍ ଲାଗି ଛାଡ଼ିଦେନୁ। ଯେତେଖନ୍ ଗରମ୍ ହେଇଗଲା, ଆମେ ଏଥିରେ ଡାଲିଦେନୁ ସୋରିଷର ତେଲ୍। ସୋରିଷର ତେଲ୍‌ଟା ଯେତେଖନ୍ ଗରମ୍ ହେଇଗଲା, ଆମେ ଏଥିରେ ପକେଇଦେନୁ ସେର୍ସୁଁ ଫୁଟନ୍। ତାର୍ ପରେ ସେର୍ସୁଁ ଫୁଟନ୍‌ଟା ଯେତେଖନ୍ ଫୁଟିଯିବା, ସେଥିରେ ପକେଇଦେମା କାଙ୍କଡ଼ ଆଉ ଆଲୁକେ। ଏଖେନ୍ ଏଟା ମୁଇଁ 4 ମିନିଟ୍ ତକ୍ ଏନ୍ତା ଟିକେ ଟିକେ ଭାଜିଦେବି। ଆଉ ତାର୍ ପରେ ଢାପିକିରି ଏଟାକେ ସିଝବାର୍ ଲାଗି ଛାଡ଼ିଦେବି। ତ 10 ମିନିଟ୍ ସିଝି ସାରଲା ପରେ ଏଥିରେ ଆମେ ପକେଇଦେମା ପହେଲା କରି ହଲ୍‌ଦି ପାଉଡର। ତାରପରେ ବାଟିକିରି ଯେନ୍ ମସଲା ରଖିଥିଲି ସେଟାକେ, ଆଉ ଭଲ୍ କରି ପୁରା ମିକ୍ସ କରିଦେମା କାଙ୍କଡ଼ ଆଉ ଆଲୁ ସାଙ୍ଗେ। ଆଉ ନୁନ୍ ପକେଇଦେମା ବଡ଼୍ ଚାମୁଚ୍ ଥି 1 ଚାମୁଚ୍। ଆଉ ଫିର୍ ନୁନ୍‌କେ ବି ଭଲସେ ମିକ୍ସ କରିଦେମା କାଙ୍କଡ଼ ଆଉ ଆଲୁ ସାଙ୍ଗେ। ତାରପରେ ଦେଖ, ଫାଇନାଲି ଇଟା କାଙ୍କଡ଼ ଆଉ ଆଲୁ ଭଜା ଫାଇନାଲି 80% କୁକ୍ ହେଇ ସାରିଛେ। ଆଉ 10% କୁକ୍ ହେଇ ସାରଲା ପରେ ଆମେ ଏଟାକେ ଉତରେଇ ଦେମା ଚୁଲିରୁ। ତ ଟିକେ ପାନି ଦେଇ ଦେଇଛେଁ ମୁଇଁ, କାଏଁକି ଟିକେ କରି ବାଗିର୍ ବନବା, ସେଥିର୍ ଲାଗି। ତାର୍ ପରେ ମୁଇଁ ପକେଇଦେଲି ଗରମ ମସଲା। ଏ ପାଏନ୍ଟା ଟିକେ ଶୁଖିଗଲା ପରେ ଫାଇନାଲି କାଙ୍କଡ଼ ଆଉ ଆଲୁ ହେଇଯିବା। ତ ଫାଇନାଲି କାଙ୍କଡ଼ ଆଉ ଆଲୁ ଭଜା ହେଇଗଲା। ତ ଆମେ ଏଖେନ୍ ଇଟାକେ ଚୁଲିରୁ ଉତରେଇଦେମା। ଆଉ ତାର୍ ପରେ ଆମେ ବନାମା ମୂଲାର ଶାଗ୍। ତ ମୋର୍ ମା ମୂଲା ଶାଗ୍‌କେ କାଟି କୁଟା କରି ରଖି ପକେଇଛନ୍। ଆଉ ଦେଖ, କାଙ୍କଡ଼ ଉତରେଇକି ରଖିଦେଲେ। ତାର୍ ପରେ ଅଲଗା କଢ଼େଇରେ ଫେର୍ ସୋରିଷ୍ ତେଲ୍ ଡାଲିକିରି ଆମେ ବନଉଛୁଁ ମୂଲାର ଶାଗ୍। ତ ଏଖେନ୍ ତେଲ୍ ଗରମ୍ ହେଲା ପରେ ଏଥିରେ ଡାଲି ଦଉଛନ୍ ଲଙ୍କା, ଯେନ୍ଟା କି କଞ୍ଚା ଲଙ୍କା, ଲାଲ୍ ଲାଲ୍‌ଟା। ଶୁଖା ଲଙ୍କା ସରିଯାଇଛେ, ହେଥିର୍ଲାଗି କଞ୍ଚା ଲଙ୍କା ଦେଇଛୁଁ। ତାର୍ ପରେ ସରସୁନ ଫୁଟନ୍। ମୂଲା ଶାଗ୍‌କେ ଧୁଇ ଧୁଆ କରି ପୁରା କାଟି ପକେଇଥିଲୁଁ। ତ ଏଖେନ୍ ମୂଲା ଶାଗ୍‌କେ ମୋର୍ ମା ଦେଇ ଦଉଛନ୍। ଆଉ ଏଖେନ୍ ଇଟାକେ ବି ଭାଜିଦେମେ 5 ମିନିଟ୍ ହେବାର୍ ତକ୍। ଏଖେନ୍ ଏଥିରେ ପକେଇଦେମେ ଦୁଇଟା ବଡ଼୍ ସାଇଜ୍‌ର ଟମାଟର୍। ଏଥିରେ ବି ପକେଇଦେମେ ମୋର୍ ମା ନୁନ୍, କିନ୍ତୁ ବଡ଼୍ ଚାମୁଚ୍ ଅଛେ, ବଡ଼୍ ଚାମୁଚ୍‌ରେ ଅଧା ଚାମୁଚ୍ ନୁନ୍ ପକେଇଛନ୍, କାଏଁଯେ କି ଶାଗ୍‌ଟା ବହୁତ୍ କମ୍ ହେଇଯିସି ସିଝିଲା ପରେ, ଆଉ ଶାଗ୍‌ରେ ବହୁତ୍ କମ୍ ନୁନ୍ ଦେବାର୍ ଲାଗି ପଡ଼୍ସି। ତ ଫାଇନାଲି ଦେଖ, ଶାଗ୍ ବି ପୁରା ସିଝିକିରି ଟମାଟର୍ ବି ପୁରା ସିଝିଗଲାନ। ତ ଫାଇନାଲି ଇଟା ସବୁ ବନିଗଲା। ତାର୍ ପରେ ମୋର୍ ମା ମୁଇଁ ଇଟା ଖାଏବାର୍ ଲାଗି ଆନି ପକେଇଛୁଁ, ଆଉ ଇଟା ଖାଉଛୁଁ। ଆଉ ଫାଇନାଲି ଆଜିର ଭିଡିଓ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରବେ। ଆଉ ଯିଏ ନୂଆ ଅଛ ମୋର୍ ଚ୍ୟାନେଲ୍‌ରେ ସବସ୍କ୍ରାଇବ୍ କରିଦେବ, ଫ୍ୟାମିଲି ଫ୍ରେଣ୍ଡମାନକର୍ ସାଙ୍ଗେ ସେୟାର କରିଦେବ। ତ ବାଏ ବାଏ, ଫେର୍ ମିଲମା ନେକ୍ସଟ ଅଲଗା ଭିଡିଓରେ ଆଉ ନୂଆ ରେସିପିର।